ପୁଆ, 2 ଦିନ ହେଲା ଯେନ୍ ଖରା କରୁଛେ, ମହାନ ମୁସ୍କିଲ ଆଜ୍ଞା। ବୈଶାଖ ମାସର ଖରା ଆର୍ ବାଘ ନାଇଁ ଖାଏ ଚୋରା ବୋଲସନ୍। ଆର୍ ଯେତ୍କି ବି ଆଜ୍ଞା ମାନେ କୁଲି କାମ କରୁଛନ୍, ମିସ୍ତ୍ରୀ କାମ କରୁଛନ୍ ବଏଲେ ଏଇ ଭିଡିଓଟା ଆପଣମାନେ ଦେଖବା ନିହାତି ଦରକାର। କାଁ ଯେ ଦେଖନ୍, ଆଜିକାଲି ଯେନ୍ ରେଟ୍ରେ ଖରା ହଉଛେ ଆଜ୍ଞା, ମହାନ ମୁସ୍କିଲ। ହେଲେ କାଏଁ କରବେ, ନେଇ କଲେ ନେଇ ଚଲେ ଆଜ୍ଞା। ପେଟ୍ ପୁଷବା ଲାଗି ଆମକେ ବିଭିନ୍ନ ପ୍ରକାର କାମ କରା ପଡୁଛେ। ଇ ପେଟର୍ ଲାଗି ସବୁ ଛଟପଟ ଆଜ୍ଞା, ଆର୍ ପେଟର୍ ଲାଗି ସବୁ ନାଇଟ୍ କରବାକେ ପଡୁସି। ପେଟର୍ ଲାଗି ନିଜର୍ ଦେଶ୍ ବି ଦେଖାବା ପଡୁଛେ, ବିଭିନ୍ନ ରାଜ୍ୟକେ ଯିବା ପଡୁଛେ। ହେଲେ ଇ ପେଟର୍ ଲାଗି ଆଜ୍ଞା, ଆପଣ ଯେନ୍ ଖରା କରୁଛେ, ଇ ଖରାନେ ମନୁଷର୍ ଜୀବନଟା ଉଡ଼ିଯିବା ଆଜ୍ଞା। ତ ସେଥିର୍ଲାଗି ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖନ୍। ଯେତ୍କି ବି ଆଜ୍ଞା ମାନେ କୁଲି ମିସ୍ତ୍ରୀ କାମ କରୁଛନ୍, ତାଙ୍କର୍ ଲାଗି ଇ ଭିଡିଓଟା ସେପାରେଟ୍ ଅଛେ। କାଁ ଯେ ଦେଖନ୍, ବୈଶାଖ ମାସର ଖରା ବାଘ ନାଇଁ ଖାଏ ଚୋରା ବୋଲସନ୍। ତ କାଏଁଥି ଲାଗି ନା ଏବେ ଯେନ୍ ପ୍ରକାର ଖରା କରୁଛେ, ଯେନ୍ ପ୍ରକାର ଗରମ ହଉଛେ, ମହାନ ମୁସ୍କିଲ ଆଜ୍ଞା। ଆଉ ସେଥିର୍ଲାଗି ସରକାର ତରଫରୁ ବିଭିନ୍ନ ପ୍ରକାର ପଦକ୍ଷେପ ମାନେ ନିଆଯାଉଛେ। ଆଉ ଯେନ୍ ଆଜ୍ଞା ମାନେ କୁଲି ମିସ୍ତ୍ରୀ କାମ କରୁଛନ୍, ତାଙ୍କର୍ ଲାଗି ନିହାତି ଅପଡେଟ୍। ଆଉ ଯେତ୍କି ବି ଠିକାଦାର ଆଜ୍ଞା ମାନେ ଅଛନ୍, ଟିକେ ଧ୍ୟାନ ଦେଇକରି ଶୁନନ୍, ଆପଣଙ୍କର ଲାଗି ଆଜ୍ଞା। ତ ଏବେ ଦେଖନ୍, ଆପଣମାନେ କାମ କରୁଛନ୍, ଖାସ୍ କରି ଦେଖନ୍, ଟାଉନ୍ ମନକେ କରୁଛନ୍ କାମ, କେତେ ବଜାନୁ? ସକାଲର 9 ବଜାନୁ 1 ବଜା ପତେ ପୁରା ଖରାନେ ଆଜ୍ଞା ସିଝୁଛନ୍ ସମସ୍ତେ। ତ ସେ ଆଜ୍ଞା ମାନକେ ମୁଇଁ କହି ରଖୁଛେଁ, ଆପଣ କମ୍ ସେ କମ୍ ସକାଲର 6:30 ହଉ କିମ୍ବା 7 ବଜାରୁ କାମଟା ଆରମ୍ଭ କରନ୍ ଆଜ୍ଞା। ଇ କଥା ଆପଣ କୌଣସି ୟୁଟ୍ୟୁବର ନାଇଁ କହେ। କାଁ ଯେ ମତେ, ମୁଇଁ ସବୁ ଜିନିଷଟା ଦେଖୁଛେଁ, ସବୁ ଜିନିଷ ଜାନି ପାରୁଛେଁ, ସେଥିଲାଗି ଆପଣମାନକେ ଇ କଥାଟା କହୁଛେଁ ଆଜ୍ଞା। କାଁ ଯେ ଦେଖନ୍, ଜୀବନ ଥିଲେ ଆମେ କିଛି ନା କିଛି କାମ କରିପାରମା ଆଜ୍ଞା। ହଁ, ଠିକାଦାର ଆପଣକେ ମନା କରିପାରେ, ଆଉ ଯେନ୍ ଠିକାଦାର ବି ଆପଣକେ ମନା କରୁଛେ ବଏଲେ ତାର୍ ବିରୁଦ୍ଧରେ ବି ଆପଣ ଆକ୍ସନ୍ ନେଇ ପାରବେ। ଆଉ ଇ କଥା ଗୁଟେ ମନେ ରଖିଥନ୍, ଯଦି କୌଣସି ଠିକାଦାର ଆପଣ କୌଣସି କଥା କହେ ବଏଲେ ମୋର୍ ଇ ଭିଡିଓଟା ଆପଣମାନେ ନିହାତି ଭାବରେ ସେ ଠିକାଦାରକେ ପହଞ୍ଚେଇ ଦେବେ ଆଜ୍ଞା। ଇ କଥା ଗୁଟେ ମୁଇଁ ଆପଣକେ ଅନୁରୋଧ କରୁଛେଁ। ପହଲା କାମଟୁ ଦେଖନ୍, ଆପଣମାନେ କାଏଁ କରବେ, ସକାଲର 6:30 ବଜାରୁ ଆପଣମାନେ କାମଟା ଆରମ୍ଭ କରନ୍, କିମ୍ବା ଆପଣଙ୍କର 7 ବଜାନୁ 11 ବଜା ପତେ। 11 ବାଜଲା ମିନ୍ସକେ ଆପଣମାନେ କାମ କରବାଟା ଟୋଟାଲ ବନ୍ଦ କରିଦିଅନ୍ ଆଜ୍ଞା। କାଁ ଯେ ଦେଖନ୍, ପଇସା ଲାଗି ଆପଣମାନେ ଯେନ୍ କାମ କରୁଛନ୍ ଠିକ୍ ଅଛେ, କିନ୍ତୁ ଜୀବନ ଥିଲେ ତ କାମ କରିପାରବେ ଆଜ୍ଞା। ତ ସେଥିଲାଗି ସକାଲର 7 ବଜାରୁ 11 ବଜା ଭିତରେ ଆପଣମାନେ କାମ ବନ୍ଦ କରବା ଲାଗି ଚେଷ୍ଟା କରନ୍। ଆଉ 12ରୁ 1 ବଜା, ଟୋଟାଲ 3 ବଜା ପତେ ଟୋଟାଲ କାମ ନାଇଁ କରବେ ଆଜ୍ଞା। 11 ବାଜି ସାରଲା ପରେ ଯେନ୍ ମାନେ କାଏଁ କହୁଛନ୍, ଟାଉନ୍ ମନକେ ସକାଲର 9ଟାରୁ କାମ ଆରମ୍ଭ କରିଦଉଛନ୍, ତାପରେ ସିଝୁଛନ୍ ଖରାରେ, 1 ବଜେ ଛୁଟି କରୁଛନ୍, ଆଉ ଆପଣଙ୍କୁ ବହୁତ ପ୍ରକାର ହଇରାଣ ହେବାକୁ ପଡୁଛେ। ତ ସେ ଜାଗାରେ ଆପଣ କାଏଁ କରବେ, 11 ବଜେ କାମ ବନ୍ଦ କରିକରି 3 ବଜେ ହଉ କିମ୍ବା 3:30 ବଜେ କାମ ଆରମ୍ଭ କରନ୍। ଆପଣ ରାଏତ ସତା କାମ କଲେ ବି କୌଣସି ଫରକ ନାଇଁ ପଡ଼େ। କାଁ ଯେ ଆପଣ ଦେହ ତ ଠିକ୍ ରହେବା ଆଜ୍ଞା। ଆଉ ଗୁଟେ କଥା ମନେ ରଖନ୍, ବାସି ଖାଇବାଟା ନାଇଁ ଭୁଲବେ ଆଜ୍ଞା। ସକାଲେ ଆପଣ 12 ବଜେ ହଉ, ଦିନକେ ଦୁଇଥର ବି ଖ, ଆପଣକେ ଯେତ୍କି ଭଲ୍ ଲାଗୁଛେ ସେତ୍କି ଖନ୍ ଆଜ୍ଞା। ଆପଣକେ ଯଦି ଉଇଲ୍ ମିର୍ଚା ସଙ୍ଗେ ଖାଇବାକେ ଭଲ୍ ଲାଗୁଛେ, ଉଇଲ୍ ମିର୍ଚା ସଙ୍ଗେ ଖାଇ ପାରବେ। ଆପଣକେ ଅଲଗା କୌଣସି ସାମାନ ସହିତ ଭଲ୍ ଲାଗୁଛେ, ଯାହାର ମନ ଜଇଁକି ଗୁଲାପ ଫୁଲ୍ ଫୁଲ୍ ତଇଁକି ନାଇଁ ବୋଲସନ୍ କେ, ଆପଣକେ ଯେନ୍ଟା ପସନ୍ଦ ଲାଗୁଛେ ସେ ହିସାବରେ ଆପଣ ଖାନା ଖାଇବାର ଲାଗି ଚେଷ୍ଟା କରନ୍। ସବୁଠାରୁ ବେଷ୍ଟ ହେବା ଆପଣମାନେ ଇ ଆଲୁ ପିଆଜ, ଯେନ୍ ଆଲୁ ମାନେ ଭାଜି କରି ଛାନି କରି ଖାଉଛନ୍, ଆପଣ ଭଜା ସାମାନନୁ ଟିକେ ଦୂରେଇ ରହନ୍। କାଏଁ ଭଜା ସାମାନ ଯଦି ଆପଣମାନେ ଖାଇବେ, ଆପଣର ବଡିଟା ବେଶୀ ଗରମ ରହିଯିବା, ଲାଷ୍ଟକେ ଆପଣମାନେ କାମ କଲା ବେଲେ ଆପଣମାନେ ହଇରାଣ ହେଇଯିବେ। ଆଉ ଗୁଟେ କଥା ମନେ ରଖନ୍, ଆପଣମାନେ ଲାଗି ସରକାର ଲାଗି ବ୍ୟବସ୍ଥା କରୁଛନ୍, ପ୍ରତ୍ୟେକ ହସ୍ପିଟାଲ ହଉ କିମ୍ବା ଆଶା ଦିଦି ହଉ କିମ୍ବା ଏଏନ୍ଏମ୍ ଦିଦି ହଉ, ସମସ୍ତଙ୍କର ପାଖେ ଓଆରଏସ୍ ପାଉଡର ମିଳିଯାଉଛେ। ତ ଇ ଓଆରଏସ୍ ପାଉଡରଟା ଆପଣ ଫ୍ରି ଅଫ୍ କଷ୍ଟରେ ପାଇବେ, ଯେନ୍ଟା କି 1 ଲିଟର ପାନିରେ ଆପଣ ଗୁଟେ ପାକେଟ୍ ଗୁଲି କରି ଆପଣ ପିଇ ପାରବେ। ତ ପ୍ରଚୁର ପରିମାଣରେ ଆଜ୍ଞା ଓଆରଏସ୍ ପାନି ପିଇବା ଲାଗି ଚେଷ୍ଟା କରନ୍। ଯଦି ଆପଣଙ୍କୁ ଓଆରଏସ୍ ପାନି ପିଇବା ଲାଗି ଅସୁବିଧା ହଉଛେ, କମ୍ ସେ କମ୍ ବାସି ଥିର୍ ଫଟେ ବି ପିଇ ପାରବେ ଆଜ୍ଞା। ତ ବାସି ଥିର୍ ବି ଆପଣଙ୍କ ଦେହ ଲାଗି ବହୁତ ବଢ଼ିଆ। ହୁଏତ ଆପଣଙ୍କୁ ଖରାପ ଲାଗିପାରେ କିମ୍ବା ଲୋକମାନେ ଆପଣଙ୍କୁ ହସି ବି ପାରନ୍, କିନ୍ତୁ ଯିଏ ହସଲେ ହସୁ ଆଜ୍ଞା, ଆପଣକେ ଯେନ୍ଟା ଭଲ୍ ଲାଗୁଛେ ସେ କାମଟା କରବେ ଆଜ୍ଞା। ଆପଣ କୌଣସି ଲୋକ ନାଇଁ ଚଲାବା, ଆପଣ ନିଜର ଦେହକେ ନିଜେ ଦେଖନ୍। କାଁ ଯେ ଦେଖନ୍, ଇ ଦୁନିଆ ହଉଛେ ଆଜ୍ଞା, ଆମେ ଜୀବନ ଥିବା ବେଲେ ସବୁ କାମଟା କରିପାରମା, ଜୀବନ ଗଲା ପରେ ଆଉ କିଛି କରି ନାଇଁ ପାରୁନ୍ ଆଜ୍ଞା। ଆମର୍ ନିଜର ଦେହ ପ୍ରତି ଯଦି ଆମେ ଯଦି ଧ୍ୟାନ ନାଇଁ ଦେମା, ଆମର୍ ଦେହକେ ଆଉ କୌଣସି ଲୋକ୍ ଧ୍ୟାନ ନାଇଁ ଦିଏ। ତ ସେଥିଲାଗି ଯେତେ ବି ଆମର୍ କୁଲି ମିସ୍ତ୍ରୀ କାମ କରୁଛନ୍ ଆଜ୍ଞା ମାନକେ ମୁଇଁ ଅନୁରୋଧ କରୁଛେଁ, ଆପଣମାନେ ସକାଲ 7 ବଜାରୁ ଆପଣ 11 ବଜା ଭିତରେ କାମଟା ବନ୍ଦ କରିଦିଅନ୍, ବେଟର୍ ହେବା। ଆପଣ ସକାଲ ବେଲେ କାମ କରନ୍, ଆଉ ସନ୍ଧ୍ୟା 3 ବଜେ ହଉ କି 3:30 ବଜେ ହଉ, 3:30 ବଜେ କାମ ଧରଲେ ବି ବହୁତ ବଢ଼ିଆ। ଆପଣ ରାତି 7 ବଜା ପତେ କରନ୍ କି 8 ବଜା ପତେ କରନ୍, କୌଣସି ଫରକ ନାଇଁ ପଡ଼େ। କିନ୍ତୁ ଇ ଯେନ୍ ଖରାର ସମୟରେ କରେ ବୋଲେ ଆପଣଙ୍କର ଜଳୀୟ ଅଂଶ କମଲା ବୋଲେ ଲାଷ୍ଟକେ ଆପଣମାନେ ଦୁର୍ବଳ ହେଇଯିବେ। ଆପଣ ଯେତେ ଟଙ୍କା ଇନକମ୍ କରିଥିବେ, ତାର ଡବଲ ପଇସା ଆପଣ ହସ୍ପିଟାଲରେ ଭରିଦେବେ, କାଏଁ ଲାଭ ଅଛି ଆଜ୍ଞା? ତ ସେଥିଲାଗି ମୁଇଁ ଅନୁରୋଧ କରୁଛି, ଆପଣମାନେ ଇ କାମଟା ନିହାତି ଭାବରେ କରବେ। ହଁ, ଆଉ ଗୋଟେ କଥା ମନେ ରଖନ୍, ଆପଣଙ୍କର ଯେନ୍ ଠିକାଦାର ଯଦି କହେବେ ବୋଇଲେ ଆଜ୍ଞା, ଯଦି ମନା କରୁଛନ୍ ବୋଇଲେ ସେ ଜାଗାରେ ଆପଣ ତାଙ୍କର ବିରୁଦ୍ଧରେ ବି ସରକାର ଯେନ୍ଟାକି ଏକ୍ସନ୍ ନେବେ ଆଜ୍ଞା। ତ ମନେ ରଖନ୍, ସବୁଠାରୁ ବେଷ୍ଟ ହେବା ଆପଣ ଯେତେ ଲୋକମାନେ କାମ କରୁଛନ୍, କୁଲି କାମ କରୁଛନ୍, ମିସ୍ତ୍ରୀ କାମ ଯାହା ବି କରୁଛନ୍, ସମସ୍ତେ କଥାବାର୍ତ୍ତା ହେଇଅନ୍ ଯେ ଆମେ ଏତ୍କି ବଜାରୁ ଏତ୍କି ବଜେ କାମ କର୍ମୁ, ଆର୍ ଇ ସମୟନେ କାମ କଲେ ଆମର୍ ଦେହଟା ଏନ୍ତା ହେଇଯିବା ବୋଲି ସେମାନକେ ଜଣାହନ୍। ନାଇଁ ହେଲେ ଆପଣମାନେ ହଇରାଣରେ ପଡ଼ବେ, ଆପଣ ପଇସା ପଲାବା। ତାପରେ ଆଜ୍ଞା ଦେଖନ୍, ଆପଣ ହଉଛନ୍ ଘରର ମୁଖ୍ୟ, ଆପଣ ପଇସା ପତର କମଉଛନ୍, ଆପଣ ଉପରେ ଆଜ୍ଞା ଆପଣର ପରିବାର ନିର୍ଭର କରୁଛେ। ତ ଆପଣଙ୍କର ଦେହ ଉପରେ ଆପଣଙ୍କର ନିର୍ଭର ରହୁଛେ ଆଜ୍ଞା। ତ ମନେ ରଖନ୍, ଆପଣର ପରିବାର ରହୁଛେ, ଆପଣଙ୍କର ଉପରେ ନିର୍ଭର କରୁଛେ। ଆର୍ ଆପଣ ଯେନ୍ କାମଟା କରବେ, ଦୁଇ ପଇସା କମାବେ, ତାପରେ ଯେ ଆଜ୍ଞା ଆପଣର ପରିବାର ପାଳନ ପୋଷଣ କରିପାରବେ, କୁଟୁମ ବୁଟୁମ ଚଲେଇ ପାରବେ, କିମ୍ବା ଅଲଗା କାମ ବି କରିପାରବେ। ହେଲେ ଆପଣର ଦେହ ଭଲ୍ ଥିଲେ ତ କରିପାରବେ ଆଜ୍ଞା। ତ ସେଥିଲାଗି ମୁଇଁ କହୁଛେଁ, ଯେତେ ବି ଠିକାଦାର ଆଜ୍ଞା ମାନେ ଅଛନ୍, ନିହାତି ଭାବରେ ଆପଣଙ୍କର ଯେନ୍ କୁଲି ଲେବର ମିସ୍ତ୍ରୀ ମାନେ ଅଛନ୍, ସେମାନଙ୍କୁ ଟିକେ ଶିଖାବାର୍ ଲାଗି ଚେଷ୍ଟା କରନ୍। ମୋର୍ ଇ ଭିଡ଼ିଓ ମାଧ୍ୟମରେ ଯେହେତୁ ଆପଣମାନେ ଆମର୍ ଚ୍ୟାନେଲଟା ଦେଖୁଛନ୍, ମିଶିକି କିଛି ଗୋଟେ ଶିଖନ୍, କିଛି ଗୋଟେ ଜାନନ୍, ଆପଣକେ ଭଲ୍ ଲାଗିଥିବା ବୋଲେ ମୁଇଁ ନିହାତି ଭାବରେ ଆଶା କରୁଛେଁ। ପହଲା କରି ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରିଥନ୍, ଆଉ ଏନ୍ତା ଅପଡେଟ୍ ମାନେ ଆପଣମାନେ ସଠିକ୍ ଖବର ହିଁ ଆପଣମାନେ ଆମର୍ ଇ ଚ୍ୟାନେଲରେ ଦେଖବାର୍ ଲାଗି ପାଇପାରବେ।